ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକରି ସମସ୍ତେ ଥିବେ। ଜାନିଛନ୍, ଆଜି ସାବିତ୍ରୀ ବ୍ରତ ଥିଲା, ସକାଲେ ଆମେ ସମସ୍ତେ ବ୍ରତ କନୁ। ଇଟା ସନ୍ଧ୍ୟା ଟାଇମ୍‌ର ଭିଡିଓ, ଆରୁ କେ ଜାନି କାଣା ଖାଏସନ୍, କାଣା ନାଇଁ ଯେ ନି ଜାନେ। ବାକି ଆମର୍ ଇନ କହେସନ୍ ଯେ କିନି କିଛି ବି ନାଇଁ ଖାନ୍ ବୋଲିକରି, ମାନେ ଦିନ୍ ଭର୍ କିଛି ଭାତ୍ ପଖାଲ୍ ଏନ୍ତା କିଛି ବି ନାଇଁ ଖାନ୍ ବୋଲିକରି, ତ ଫଲ୍ ଫ୍ରୁଟ୍ ଖାଲି ଖାଏସନ୍ ବୋଲିକରି କହେସନ୍। ତ ପୁରା ଦିନ୍ ସାରା କିଛି ନାଇଁ ଖାଇକରି, ପୂଜା ସରଲା ପରେ ବି କେନ୍ତା କରି ରହବ ବୁଆ? ମତେ ତ ଯେନ୍ତା ଲାଗିଗଲା ଯେ କାଣା କହେମି, ପୁରା ଲେମ୍ବୁ ପାଏନ୍ ଗୁଟେ ଗ୍ଲାସ୍ ପିଇନି, ଆରୁ ପୁରା ସେ ଫ୍ରୁଟ୍ସ ମାନେ ଯାହା ସବୁ ଥିଲା ନିକେଁ, ଏନ୍ତା ଅଳ୍ପ ଅଳ୍ପ ଟିକେ ମିକ୍ସ କରି କରି ଖାଇଲି ବୋଲ ତ। ଆରୁ ଦେଖୁଛ, ଇନ ମୁହୁଁ ଟିକେ ଧୁଇ ପକଉଛେ, ବେଲକେ କୁକୁରା ବି ଆସିକରି ଡିଷ୍ଟର୍ବ କରୁଛେ। ତ ମୁହୁଁ ପୁରା ମୁଇଁ ଯେନ୍ତା ଦିଶୁଥିନି କାଣା କହେମି, ତ ପହେଲା ତ ପାଏନ୍‌ରେ ପହେଲା ଆଗରୁ ଧୁଇ ସାରିଥିନି, ପଛେ ସିନା ଭିଡିଓ ମୁଇଁ ଷ୍ଟାର୍ଟ କନି ବୋଲ ତ। ଭିଡିଓକେ ଦେଖବେ, ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ, କମେଣ୍ଟ କରି କରି ଜଣାବେ ଆମର୍ ଭିଡିଓ ଆପଣମାନକୁ କେନ୍ତା ଲାଗ୍ସି। ମହେନ୍ଦ୍ର ବାହୁବଲି। ଏତେ, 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 ଇବା, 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 ଇଆଡ଼େ, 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 ଏତେ, ଏତେ, ସେ ଜଗନ୍ନାଥ ମହାପ୍ରଭୁ ବାଗି ଡୁଲୁଛି। ଚାହା ପାରୁଟି ଖାମା କେଁ? ମହେନ୍ଦ୍ର ବାହୁବଲି, ତେଲିଆଟା କେନ? ଚାହା ତେଲ୍ ଥିସି କି ପାରୁଟି ଥି ତେଲ୍ ଥିସି ଭେଲ୍? ପାରୁଟି ଥି ଖୁବ୍ ତେଲିଆ ଥିସି। ହଁ ତ ନି ଖାଇବୁ, ବିସ୍କୁଟ ଖାଇବୁ ତୁଇ। ନାଇଁ ଖାଏମା। ହଁ ତ ନାଇଁ ଖା। ମୁଇଁ ସବୁ ଖାଏମି, ବିସ୍କୁଟ ବି ଖାଏମି, ପାରୁଟି ବି ଖାଏମି, ସବୁ ଖାଏମି, ତତେ ନାଇଁ ଦିଏ ଯା। ମୁଇଁ ବି ସବୁ ଖାଏମି। ଶାଢ଼ୀ କେନ୍ତା ଦିଶୁଛି ଯେ। ମୁଇଁ କଥା କେନ ହଉଛେ, ମୁଇଁ ତ ଭିଡିଓ ବନଉଛେଁ। ଭିଡିଓ ବନେଇ ସାରଲେ। ମୁଇଁ ଇନି ଶାଢ଼ୀ ଚେଞ୍ଜ କରି ପକାନି, ବାଇଗଣୀ କଲର୍ ଶାଢ଼ୀ। ଜାନୁଛନ୍ ଖରା ବେଲକେ ବହୁତ ଗହଦିବା ହୁଏନି, ଆରୁ ତାପରେ ଖଟ୍ ଫିରା ସକଲା ବଟଲା କରିଦେସି। 5 ବାଜିଥିଲା ନା, ଭିଡିଓ ଏଡିଟ୍ କରିକରି, ଯେନ୍ଟା ପୂଜା ପାଠର କିନି ଭିଡିଓ ଏଡିଟ୍ କନି, ଗନି ରୋଡ୍‌କେ ପୋଷ୍ଟ କନି, ଟିକେ ବାକି ରେଷ୍ଟ ବି କନି ବୋଲ ତ। ରେଷ୍ଟ ମତଲବ ଆର୍ କାଣା, ଖଟେ ଟିକେ ଉଣ୍ଡି କରିକିନି ଭିଡିଓ ଏଡିଟ୍ କଲି, ବସ୍ ସେଟା ହିଁ ମୋର୍ ଲାଗି ରେଷ୍ଟ ଏ। ତ ଦୁଆର୍ ଘର୍ ଟିକେ ବନ୍ଧା ଚତରା କରିଦେସି, ତାପରେ ରନ୍ଧା ବଢ଼ା ଟିକେ କରମି, ଚୁଇଲ୍ ଜଲାମି। ଗ୍ୟାସ୍ ମାନେ ଅଛେ ବୋଲ ତ, ଗ୍ୟାସ୍ ଅଛେ, ନାଇଁ ସରବାର୍, ଲେକିନ୍ ମୁଇଁ ଟିକେ କିନି ସେ କଣ୍ଟ୍ରୋଲ କରୁଛେଁ, କାରଣ ମାସ୍‌ର ପହେଲା କିନି 10 ତାରିଖ ପତେ ଆମର୍ ପଏସା ନାଇଁ ହୁଏ ଏକ୍ସଟ୍ରା ଖର୍ଚ୍ଚା କରବାର୍ ଲାଗି। ହେଥିର୍ ଲାଗି ଏଖା କିନି ମୁଇଁ ସାବିତ୍ରୀ ବ୍ରତ ବି ବହୁତ ସର୍ଟକଟ୍‌ରେ ଚଲେଇଦେନି। କେନ୍ଥିର୍ ଲାଗି ଜାନିଛନ୍ କେଁ? ଆମେ ଗ୍ରୁପ୍ ଫ୍ରୁପ୍ ଟିକେ ବାନ୍ଧସୁଁ କିନି, ହେଥିର୍ ଲାଗି 10 ଦିନ୍ ଟିକେ କମ୍ ହେସି ବୋଲ ତ। ଲେକିନ୍ ଜଣେ ମତେ କହୁଥିଲେ ଯେ ଗ୍ୟାସ୍ ସିଲିଣ୍ଡର 500 ଟଙ୍କା ହେଇଛେ, ତମେ ଭରି ନାଇଁ ପାରୁଛ କାଁ ବୋଲିକରି। ତ ଆମର୍ ଇନ ମୁଇଁ ଲାଷ୍ଟ ଟାଇମ୍ ଯେତେବେଲେ ଭରିଥିନି, 900 ଟଙ୍କା ପଡ଼ିଥିଲା। ତ ମୁଇଁ ନାଇଁ ଜାନେ 500 ଟଙ୍କା କି 900 ଟଙ୍କା ଯେ, ଲେକିନ୍ ମୁଇଁ ଲାଷ୍ଟ ଟାଇମ୍ ଯେତେବେଲେ ଭରିଥିନି, ସେତେବେଲେ ହେତେ ରେଟ୍ ଥିଲା ବୋଲ ତ। ତାପରେ ଅଂଶିକା ଡ୍ରେସ୍ ନାଇଁ ପିନ୍ଧିଥିଲା, ତାକେ କହିନି ଯା ଡ୍ରେସ୍ ପିନ୍ଧବୁ ବୋଲିକରି। ଇନ ସବୁ କେଚରା ଜବଡ଼ାକେ ରାପି କରି ଇ କରିଦେନି। ତାପରେ ଜୁଏ ଧରାସି, ଘରେ ନା ଲାଇଟ୍ ନାଇଁ ନା, ତ ଭିଡିଓ ଟିକେ ବି ତ ବନାବାର ଅଛେ। ଦେବକେ କହିଥିନି ଡ୍ୟାମ୍ ବାଟେ ଟିକେ ବୁଲି ଯିମା ହୋ, ଭଲ୍ ଲାଗ୍ବା ବୋଲିକରି। ମୁଇଁ ରିଲ୍ସ କେତେଟା ବି ବନାମି ବୋଲିଥିନି, ଲେକିନ୍ ଦେବ୍ କିନି ଗଲେ ସାମାନ ଆନବାର୍ ଲାଗି, ତ ହେଥିର୍ ଲାଗି ମୁଇଁ ଭାବଲି ଚାଲ, ଆରୁ ସେ ଯାଣା ବନାବ ସେଟା ଖାଏମା ବୋଲିକରି କହିଥିଲେ। ତ ମୁଇଁ କହିଲି ମୁଇଁ ଭାତ୍ ନାଇଁ ଖାଏ, ଆରୁ କିଛି ରୁଟି ରୁଟା ବି ନାଇଁ ବନା ହେନା, ତ ମୁଇଁ କିଛି ବି ନାଇଁ ଖାଏ ବୋଲିକରି କହିନି। ତ ତାପରେ କିନି ସେମାନେ କହିଲେ ଯାହା ତମର୍ ଇଚ୍ଛା ବନାବ ହେଲେ ବନାବ ବୋଲିକରି କହିକରି ଗଲେ। ତ ମୁଇଁ ଇନ ଚାହା ଟିକେ ବନାନି ବୋଲ ତ, ଆରୁ ଇନ ଦାଏଲ୍ ଟିକେ ବି ବସେଇ ଦେସି। ଖଜୁର୍ ଅଛି, ଖାଏବାକେ ମନ୍ ନାଇଁ ଲାଗ୍ବାର୍ ମତେ, ଚାହା ଟିକେ ପିଇସି ଆରୁ ତାପରେ ଭଲ୍ ଲାଗ୍ବା କେଁ ବୋଲଛେଁ। ତ ସେ ଆଡ଼େ କିନି ବାପା ଆରୁ ଆୟୁ, ଅଂଶିକା ସବୁ ଲୋକ୍ ହେଟା ଆମ୍ କାଟିକରି ଖାଉଥିଲେ। ତ ଆୟୁ ବୋଲଛେ, ମା ଗୋ କୁମଡ଼ା ବାଗି ଲାଗୁଛେ, ମାଖନ୍ ବାଗି ଲାଗୁଛେ ବୋଲୁଥିଲା ସେ। ତାପରେ ଇନ ପ୍ରେସର୍ କୁକର୍‌କେ ସିଟି ମାରବାର୍ ଲାଗି ଛାଡ଼ି ଦେସି ଗ୍ୟାସ୍ ଉପରେ, ଚାହା ଟିକେ ଆମେ ପିଇ ପକାମା। ତ ଇନ ଆୟୁର୍ ଲାଗି ଆର୍ ମୋର୍ ଲାଗି କାଢ଼ିନି, ଅଂଶିକା ତାର୍ ସେ ପଛେ ପିଇମି କହେଲା, ତ ତାର୍ ଲାଗି ନାଇଁ କାଢ଼ିଥିନି, ରଖିଦେଇଥିନି ସସ୍ପେନ୍‌ରେ ବୋଲ ତ। ଚାହା ରଖିଦେଇଥିବ କିନି ତୁରନ୍ତ ହି ଚାଟି ଆସିକରି ପିଇଦେସି। ତାପରେ ଇନ ବେଙ୍ଗ ଟିକେ ଟିକେ ଦେନି ପାରୁଟି, ଆରୁ ଅଂଶିକା ବି ଟିକେ ପାରୁଟି ଦେନି। ଆର୍ ତାପରେ ଯା ଆନବୁ ଚାହା ବୋଲିକରି ତାକେ କହେନି, ଆର୍ ମୁଇଁ ବି ଟିକେ ଖାଇ ପକଉଛେଁ। ତ ମତେ ଆକ୍ଚୁଆଲି ଦୁଇ ଜଣ କମେଣ୍ଟ କରିଥିଲେ ଯେ ଦିଦି, ସାବିତ୍ରୀ ବ୍ରତ ଦିନେ ଆକ୍ଚୁଆଲି ସ୍ୱାମୀକେ ଅଇଁଠାଟା ନାଇଁ ଦେବାର୍ କଥା ବୋଲିକରି। ମୁଇଁ ସେ କ୍ଲିପ୍ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ। ତ କିନି ଅଇଁଠା ଖାଇବାର୍ କଥା ଯେତେବେଲେ ବାହାରିଛେ, ତ ଇନ କିନି ମୁଇଁ ଲିଚି ପହେଲା ହିଟାନି ବଲ ତ, ଆରୁ ଦେବ୍ କେ କିନି ପହେଲା ମୁଇଁ ଖୁଏଇଦେଲି। ତ ଦେବ୍ ମାଗୁଥିଲେ, ମୁଇଁ ଖୁଏଇଦେସି ପହେଲା ତମକେ ବୋଲିକରି। ତ ମୁଇଁ କିନି ଦେବ୍ କେ ପହେଲା ଖୁଏଇଦେଲି, ତାପରେ କିନି ମୁଇଁ ଖାଇଲି। ଆରୁ ଅଂଶିକାକେ ନାଇଁ ଦି ସେ, କାରଣ ଆଗରୁ ଚାର୍ ପାଞ୍ଚଟା ଖାଇସାରିଥିଲା ନା, ହେଥିର୍ ଲାଗି ତାହାକେ ଦାଁତ ଦେଖଉଥିନି, ଖା, ଖାଇଦେଲି ବୋଲିକରି। ତାପରେ କିନି ଆଁଠିକେ ବାହାର୍ କନି, ତାପରେ ହେଟା ଯେନ୍ ଘୁଲିଜାମ୍ ନାଇଁ କେଁ, ଡେବ୍ରି ହାତେ ଦେଖିପାରୁଥିବେ, ଘୁଲିଜାମ୍ ଧରିଥିଲି ମୁଇଁ, ସେଟା କିନି ଦେବ୍ କେ ଖୁଏଇଦେଲି ପହେଲା, ତାପରେ ମୁଇଁ ଖାଇଲି। ତ ଅଇଁଠା ଖାଇବାର୍ ସଙ୍ଗେ ହେନ୍ତା କିଛି ମତଲବ୍ ନାଇଁସେ ଯେ ସାବିତ୍ରୀ ବ୍ରତ ଦିନ ଖାଲି ଅଇଁଠା ନାଇଁ ଖାନ୍ ଆର୍ ବାକି ଦିନ ଖାଏସନ୍, ହେନ୍ତା କିଛି ନାଇଁସେ। ଯାହାର୍ ମନ୍ ଯେନ୍ତା ବଲ ତ, ଯାହାର୍ ମନ୍‌କେ ଭଲ୍ ଲାଗଲା ସେ ଖାଏଲା, ଆର୍ ଯାହାର୍ ମନ୍‌କେ ଭଲ୍ ନାଇଁ ଲାଗଲା ସେ ନାଇଁ ଖାଏଲା। ରାମ ମହାପ୍ରଭୁ ତ ଅଇଁଠା ଖାଇଥିଲେ, ସେଟା ବି ଶବରୀର। ଆରୁ ଆମେ ତ ସାଧାରଣ ମଣିଷ୍ କହ। ତାପରେ ଚାହା ଟିକେ ପିଇ ପକେଇଥିଲି। ତ ଆପଣମାନେ ତ ଭଲସେ ଦେଖିଲେ ଯେ ଅଇଁଠା ଖାଇଲେ କି ନାଇଁ ଖାଇଲେ। ଆର୍ ଯେନ୍ ଭିଡିଓ ଲାଷ୍ଟ ଯେନ୍ ଆପଣମାନେ ଦେଖିଛନ୍, ସେଟା ବି ଗୁଟେ କଥା ଏ। କଜଲ ଲଗାଲେ ଆଖି ତ ଭଲ୍ ଦିଶସି, ଲେକିନ୍ ପରେ ଯେନ୍ ଅବସ୍ଥା ଦିଶସି ନା, ହେଟା ମତେ ଭଲ୍ ନାଇଁ ଲାଗେ, କେନ୍ତା ଦିଶସି। ବିଶ୍ୱାସ ନାଇଁ କରବେ ନାଇଁ କେଁ, ଯେନ୍ତା ମୁଇଁ ଟିକେ ବାଗି ଗଡ଼ନି ଆର୍ ଉଠନି ନାଇଁ କେଁ, ତ ହେତେ ବେଲକେ କିନି ମୋର୍ ସିନ୍ଦୁର ଯେନ୍ ଝାଲରେ ବହିଥିଲା, କଜଲ ଯେନ୍ତା ହେଇଥିଲା, ଲିପଷ୍ଟିକ୍ ଯେନ୍ତା ହେଇଥିଲା, ପୁରା ସେ କଞ୍ଚନାକେ ସୁର୍ ଆସୁଥିଲା। ନାଇଁ, ନାଇଁ, ଚନ୍ଦ୍ରମୁଖୀ। ଚନ୍ଦ୍ରମୁଖୀ ଫିଲ୍ମ ଯେତେବେଲେ ଛୋଟ୍ ଛୋଟ୍ ଥିଲେ, ରଜନୀକାନ୍ତର ବାହାରିଥିଲା, ସେତେବେଲେ କାହା କାହାକେ ମାନେ ଡର୍ ଲାଗିଛି, ଯେନ୍ ଛନ୍ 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 କରବା, ଆଜା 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 ବେଲେ କାହା କାହାକେ ଡର୍ ଲାଗେ, ଆର୍ ସେ ଦେବତାକେ ଦେଖଲା ପରେ ଡର୍ ନାଇଁ ଲାଗୁଥାଇ। ମୁଇଁ କିନି ରିମୋଟ୍‌ର ଏନ୍ତା ଧରିକରି ବସିଥିମି, ଆଜା ପିଚ୍ କରି ଚେଞ୍ଜ କରିଦେମି। ଚନ୍ଦ୍ରମୁଖୀ। ପରେ ହେତ୍କି ଡର୍ ନାଇଁ ଲାଗେ ନା, ପହେଲା ପହେଲା ଯେତେବେଲେ ଦେଖଲେ କିନି ମତେ ବହୁତ ଡର୍ ଲାଗେ। ଛୋଟ୍ ବେଲେ ଆର୍ କାଣା ଥିଲେ, ହେଇ ମୁଇଁ ସାୟଦ୍ 9 କି 10th ପଢୁଥିଲା ବେଲେ ସାୟଦ୍ ଏନ୍ତା ଲାଗ୍ସି, ଏନ୍ତା ବହୁତ ଡର୍ ଲାଗେ। ତ ଚାହା ଟିକେ ପିଇଲା ପରେ ଟିକେ ଆତ୍ମା ଶାନ୍ତି। ଏବେ ଟିକେ ପାଉଡର କ୍ରିମ୍ ଟିକେ ଘଷି ପକାମା। ଆଜା, ଆଜା। ବାକି ମତେ ସବୁ ଯେତେ ଫିଲ୍ମ ଅଛେ ନା, ଚନ୍ଦ୍ରମୁଖୀ ବେଷ୍ଟ ଲାଗୁଥିଲା। ତାର୍ ରିମିକ୍ସ ଯେତେ ବନଲା ନି କି ମତେ କେନ୍ଟା ବି ହେତେ ଭଲ୍ ନାଇଁ ଲାଗଲା, ବାକି ହେଟା ବହୁତ ଭଲ୍ ଲାଗୁଥିଲା। ୟେସ୍, ୟେସ୍, ମତେ ଯେତେ ଶହ ଟଙ୍କିଆ ଲିପଷ୍ଟିକ୍ ଲଗା, ମତେ 10 ଟଙ୍କିଆରେ ହିଁ ମନ୍ ଯାଏସି। ଯିମି ନା ଗୋ, ଯିମି ନା ଇଛନ୍। ଅନ୍ଧାର ନାତଲା ନା, ଚୋର୍ ଲଗେଇ ଯାଉଛେଁ। ଚୋର୍ ଲଗେଇ ଯାଉଛେଁ। ହେତି ନାଇଁ ଗଲ, ତମର ଦଦା ଫିର୍ ତମକେ ହିଁ ସିଲେଇ କରାବେ। ସୋ ଫ୍ରେଣ୍ଡସ୍, ମୁଇଁ ଏବେ ମୋର୍ ସାବିତ୍ରୀ ବ୍ରତର ସବୁ ଭିଡିଓରେ କମେଣ୍ଟ ଦେଖୁଥିନି, ଆରୁ ଜଣେ କିନି ମତେ କମେଣ୍ଟ କରିଥିଲେ ଯେ ଝିଲି ଆରୁ ଏନ୍ତା ବେଲେ ସାବିତ୍ରୀ ବ୍ରତ ଦିନ କିନି କଲାଟା ନାଇଁ ପିନ୍ଧନ୍ ବୋଲିକରି। ତ ମୁଇଁ ଗୁଟେ କଥାଟେ କହିଦେବାର୍ ଲାଗି ଚାହୁଁଛେ ଯେ ସାବିତ୍ରୀ ବ୍ରତ ଦିନ କିନି ମୁଇଁ କଲାଟା ନାଇଁ ପିନ୍ଧିଥିନି, ମାନେ ଆଜ୍ ସକାଲେ ମୁଇଁ କଲାଟା ନାଇଁ ପିନ୍ଧିଥିନି, ବାଇଗଣୀ କଲର୍‌ର ପିନ୍ଧିଥିନି। ଆର୍ ଗୁଟେ କଥା ଯେ ବାଇଗଣୀ ତ ସେଟା ଅଲଗ୍ କଥା ଏ, ବାକି ଯେନ୍ କଲା ଶାଢ଼ୀ, ସରି, କଲା ଯେନ୍ ଚୁଡ଼ି ପିନ୍ଧସନ୍ ଆର୍ କଲା ଯେନ୍ ମଙ୍ଗଳସୂତ୍ର ପିନ୍ଧସନ୍, ସେଟା ପିନ୍ଧବାର୍ କଥା କି ନାଇଁ, ସେ ଯେ ମତେ ଟିକେ ସେୟାର କରିବେ, ମାନେ କହେବେ ବୋଲ ତ। ମାନେ କହେସନ୍ ଯେ କଲା ଜିନିଷ୍ କିଛି ନାଇଁ ପିନ୍ଧନ୍, ତ କଲା ଚୁଡ଼ି ଆରୁ କଲା ମଙ୍ଗଳସୂତ୍ର କେନ୍ତା ପିନ୍ଧସନ୍, କଲା ମାଲି ତ ବହୁତ ଆବଶ୍ୟକ ଜିନିଷ୍ ଏ କହ। ତ ମୁଇଁ ତ ଚାଉଲ୍ ଧୁଇ ଆସିଛେ। ବସ୍ ଗୁଟେ ଜିନିଷଟା ମୋର୍ ମନରେ ଥିଲା, ହେଥିର୍ଲାଗି ମୁଇଁ ପଚରୁଛେଁ ବୋଲେ ତ। କଲା ଜିନିଷ୍ ତ ନାଇଁ ପିନ୍ଧନ୍, ମୁଇଁ କଲା ଚୁଡ଼ି ମଙ୍ଗଳସୂତ୍ର ପିନ୍ଧସନ୍, ଆରୁ କଲା ଜିନିଷ୍ ନାଇଁ ପିନ୍ଧନ୍। ତ ଚୁଡ଼ି ଆରୁ ମଙ୍ଗଳସୂତ୍ର ଜିନିଷ୍ ଭିତରେ ଆଏସି କି ନାଇଁ ଆଏସି? କଜଲ୍ ବି ତ କଲା, ସେଟା ବି ତ ପିନ୍ଧସନ୍। ଲଜିକ୍। ଆରୁ ମୁଇଁ ବାଇଗଣୀଟା ପିନ୍ଧିନି, କଲାଟା କିଛି ବି ନାଇଁ ପିନ୍ଧବାର୍, ଶାଢ଼ୀ ବି ନାଇଁ କି ଚୁଡ଼ି ବି ନାଇଁ ସେ କଲା ରଙ୍ଗର। ହଁ, ବ୍ଲାଉଜ୍ ବାକି କଲାଟା ପିନ୍ଧିଥିନି, କାରଣ ସେନ ମ୍ୟାଚ୍ ଖାଇବା ବୋଲିକରି। ଯଦି ଧର ଆମେ ଘିନଲୁ ସମ୍ବଲପୁରୀ ଶାଢ଼ୀଟେ। ସେନ ଯଦି କଲା ବ୍ଲାଉଜ୍ ଦେଇଥିଲେ କେନ୍ତା କରବେ? ବ୍ରାଉନ୍ କଲର୍ର ଯଦି ଶାଢ଼ୀଟେ ଘିନଲି, କଲା ବ୍ଲାଉଜ୍ ଦେଇଥିଲେ କେନ୍ତା କରବେ? ପିନ୍ଧବେ ଏକା କି ନାଇଁ ପିନ୍ଧବେ? କଥା ଲଜିକ୍। ସୋ, ଜଣେ ମତେ କମେଣ୍ଟ କରିଥିଲେ କି, "ଝିଲି, ତମେ ଲମ୍ବା ମଙ୍ଗଳସୂତ୍ର ପିନ୍ଧବ, ଭଲ୍ ଦିଶସି ଶାଢ଼ୀରେ" ବୋଲି। ତ ମୁଇଁ ଆଗରୁ ପିନ୍ଧୁଥିଲି ବଲ ତ, ଛୁଆ ହେଲା ପରେ କିନି ଅଂଶିକା କିନି ଛିଡ଼େଇ ଦିଏ, ହେଥିର୍ଲାଗି ମତେ ଭଲ୍ ନାଇଁ ଲାଗଲା। ଏବେ ମତେ ଆଦତ ହେଇଗଲାନ ଯେ ଲମ୍ବା ମଙ୍ଗଳସୂତ୍ର କିନି ମତେ ଭଲ୍ ନାଇଁ ଲାଗେ ପିନ୍ଧବାର୍ ଲାଗି ବଲ ତ, ହେଥିର୍ଲାଗି ଏକା ମୁଇଁ ଛୋଟ୍ ଛୋଟ୍ଟା ହିଁ ପିନ୍ଧସି। ଚାଲ ବସେଇ ଦେସି। ଅନ୍ଧାନ୍ ପାଏନ୍ ପୁରା ତପି ଯାଇଥିଲା ନା, ତ ଚାଉଲ୍ ଟିକେ ଲଗେଇଦେଲି ମୁଇଁ, ଆରୁ ବାହାରେ ଏଖା ରାନ୍ଧୁଛେଁ। ଘରେ ତ ଦାଏଲ୍ ଭାତ୍ ଟିକେ ବସ୍ କରମି, ଆର୍ କାଣା ଯଦି କରବାର୍ ଅଛି ବେଲେ ଦେବ୍ ଆସ୍ଲେ କରବି, ମୁଇଁ ତ ଆର୍ ନାଇଁ ପାରେ ନା ବୁଆ। ତ ଇନ କିନି ତାପରେ ଘରକେ ଟିକେ ପୁଛି ଦେସି, କାରଣ ନନି କିନି ଦହି ଟିକେ ପକେଇଦେଲେ, ଫ୍ରିଜରେ ଥିଲା କିନି, ଆର୍ ଦହିର ସ୍ମେଲ୍ ମତେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ଇଟା ଟିକେ ପୁଛି ଦେସି ବୋଲିକରି ଭାବଲି। ଆରୁ ସବୁକେ ପୁଛି ଦେସି, ସବୁ ଆଡ଼ୁ ପୁଛି ଦେସି ନା, ଟିକେ ବାଇକେ ପୁଛିଲେ କାଣା ହେବା କହ କିନି? ପୁଛଲା ସାଙ୍ଗେ ସବୁଆଡ଼େ ପୁଛି ଦେବାଟା ଭଲ୍ ଲାଗ୍ସି। ତ ଯେନ୍ ଲାଷ୍ଟ ମୁଇଁ କହିଥିନି ଦେବ୍ ବି ଖାଇବେ ବୋଲିକରି, ତ ସାଙ୍ଗେ ଖାଇବାଟା ଆର୍ ଅଇଁଠା ଖାଇବାଟା ଭିତରେ ଡିଫରେନ୍ସ ଥିସି। ଯେନ୍ଟା ଆମେ ଖାଇକରି ଥାଲିରେ ଛାଡ଼ି ଦେସୁଁ, ସେଟା କିନି ଅଇଁଠା କୁହାଯାଏସି। ଯେନ୍ଟା ସାଙ୍ଗେ ଖାଏସନ୍ କିନି ସେଟାକେ ଅଇଁଠା ନାଇଁ କହନ୍। ଆରୁ ଯେନ୍ ବି ଭଲ୍ ପାଏସନ୍ କିନି ସମସ୍ତେ କିନି ଗୁଟେ ସାଙ୍ଗେ ମିଶିକରି ଖାଏସନ୍। ସେଟା ସାବିତ୍ରୀ ବ୍ରତ କି ସାଧା ଦିନ ସାଙ୍ଗେ କିଛି ମତଲବ୍ ନାଇଁ ସେ। ନାଇଁ ହେଲେ 12 ମାସ୍ ଯେ, ମାସ୍କ 365 ଦିନ ଯେ ତମେ ଅଇଁଠା ଖାଏବ ଆରୁ 64 ଦିନ ଖାଏବ, ସାବିତ୍ରୀ ବ୍ରତ ଦିନ ଗୁଟେ ଯଦି ମାନବ ତ କାଣା ଅଧିକା ହେଇଯିବା ହେ କିନି କହନ୍? ତ ଇନ ସବୁ କାମ୍ ସାରୁ ସାରୁ କି କିନି ଇନ ଭାତ୍ ବି ହେଇଯାଇଥିଲା ନା, ଭାତ୍କେ ଗାଲି ଦେନି। ଆରୁ ଗଞ୍ଜରେ କିନି ଟେଙ୍ଗରି କରି ମୁଇଁ ରଖିଦେସି, ଜୁଏକେ ଲିମ୍ଭେଇ ଦେମି ନା, କାରଣ ଆର୍ କିଛି ବି ନାଇଁ କରେ ମୁଇଁ। ଆର୍ ମୋର୍ ଲାଗି କିନି ଯାହା ବି କର୍ମି ବେଲେ ରାତି କରିକିନା ଖାଏମି, ଏବେ ତ ନାଇଁ କରେ, ନାଇଁ ବନାଏ କିଛି ବି ବଲ ତ। ତାର୍ ପରେ କିନି ମୁଇଁ ଘରକେ ଆସ୍ନି। ଘରକେ ଆସ୍ଲା ପରେ ଇନ ସବୁ କପଡ଼ା ଲତା ମାନେ ଚହତି କରି ରଖଲାଟାକେ ଷ୍ଟାଣ୍ଡରେ ଟିକେ ରଖିଦିଅ କହିନି ଯେ ମୋର୍ ଛୁଆମାନେ ରଖି ନାଇଁ ଦେଇଥିଲେ। ତ ସେଟାକେ ଫେର୍ ଥରେ ଚୌକିରେ ରଖିଦେଲି। ଷ୍ଟାଣ୍ଡ ଏବେ ବେଡ୍ ଉପରକେ ନା ଚଢ଼େନା ବେନି। ଆରୁ ଏଇଟାକେ ବେଡ୍କେ ଟିକେ ଫାପରି ଦେସି। ଆରୁ ସବକ ଛୁଟି କରିଦେଇଛେଁ। ଘର୍ ବି ଟିକେ ଶୁଖିଗଲାନା, ଟିକେ କାଣା ପୁରା ହି ଶୁଖିଗଲାନା, କାରଣ ଖରା ଦିନ ତ ଜଲ୍ଦି ହି ଶୁଖି ଯାଏସି। ତାପରେ ବେଡ୍କେ ଟିକେ ଫାପରି ଦେଲି, ଆର୍ ବେଡସିଟ୍ ଚେଞ୍ଜ ନାଇଁ କରନା, ଥୋ ଆର୍ ଦିନେ ଚେଞ୍ଜ କରମି ବେନି। ଦେଖ, ଯେତେବେଲେ ଉପାସ ଥିସ କିନି ସେତେବେଲକେ କିଛି ବି କରବାକେ ମନ୍ ତ ଲାଗୁ ନାଇଁ ଥାଏ। ବାକି ଦିନ କିନି ଟିକେ ଇଟା ଲାଗ୍ସି ବି ଜାନିଛ, ଭୁକେ ଯଦି ଥିବନି, ଆଜ୍ ଭୁକେ ଅଛେଁ ବାଗି ଲାଗ୍ସି ଯେ। ଲେକିନ୍ ଯେନ୍ ଦିନ ଉପାସ କରୁଥିବ ସେଦିନ ଟିକେ ହେନ୍ତା ନାଇଁ ଲାଗେ। ତ ତାପରେ ବେଡ୍କେ ବିଛେଇ ଦେଲି, ଆରୁ ଇନ ସବୁ କମ୍ବଲ କରିଥିଲି, ସରି, ମୁଚିଲା ମାନକେ କିନି ଭଲସେ କରି ରଖିଦେମି। ତ ବସ୍ ସେଟା ଥିଲା କଥା। ଆରୁ ଦେଖ, ସ୍ୱାମୀ ସ୍ତ୍ରୀ ଭିତରେ ଭଲ୍ ପାଇବା ଥିବା ଜରୁରୀ ଥିସି। ଅଇଁଠା ସାବିତ୍ରୀ ଦିନ ଖ କି ସବୁଦିନ ଖ, ହେନ୍ତା କିଛି ମତଲବ୍ ଥାଏ ନାଇଁ। ଆରୁ ଦେଖ, ଆମେ କିନି ଜାଣା ବି ଖାଏସୁଁ, ସାଙ୍ଗେ ମିଶିକରି ଖାଇଥିସୁଁ। ତ ହେଦିନ ହେଟା କିନି ଯେନ୍ ଆପଣମାନେ ମୁଇଁ ନାଇଁ କହିଥିଲି କେଁ, ତ ସେ ମୁଙ୍ଗ୍ ଯେନ୍ ସାନ୍ଲାଟା କିନି ଦେବ୍ କିନି ଶୁଇଥିଲେ ଆରୁ କହିଲେ ଯେ କିନି ମୁଇଁ ପଛେ ଖାଇମି ବେଲେ। ତାପରେ ଆୟୁ, ଅଂଶିକା ମୁଇଁ ତିନ୍ ଜଣ ଖାଇଦେନୁ। କାରଣ କିନି ଦେଖ, ସେ ଫ୍ରୁଟ୍ସ ମାନେ ସବୁ ସାନ୍ଲାଟା କିନି ପରେ ଯଦି ଖାଏବ ବେଲେ କିନି ହେଟା ପୁରା ସେ ପାଏନ୍ ପଚରିଲା ବାଗି ହେଇଯାଇଥିସି, ତ ଭଲ୍ ନାଇଁ ହୁଏ। ହେଥିର୍ ଲାଗି କିନି ମୁଇଁ ନାଇଁ ଖାଇଲେ, ତ ନାଇଁ ରଖିଦେଲୁ ଆମେ। ତ ସାଇଡ଼୍ରେ ଟିଫିନ୍ ଗିନା ବି ପଡ଼ିଛେ, ଆପଣମାନେ ଦେଖିପାରୁଥିବେ, ଯେନ୍ ଟିଫିନ୍ରେ ମୁଇଁ ବନେଇଥିଲି। ଆର୍ ଇନ ଦାଏଲ୍ ଟିକେ ପରଜି ଦେସି। ଇନ ରିମୋଟ୍ ଲାଗି କିନି ଇଆଡ଼େ ସିଆଡ଼େ ଖୁଜୁଛନ୍, ଲେକିନ୍ ମୁଇଁ ରିମୋଟ୍କେ ଦେଇଛେଁ ନୁକେଇ, କାରଣ ଏନି ଟାଇମ୍ କିନି ଆୟୁ ଟିଭି ଦେଖୁଛେ, ଯେନ୍ଟା କି ମତେ ଭଲ୍ ବିଲକୁଲ୍ ନାଇଁ ଲାଗେ। କାରଣ ସେ ଟିଭିକେ ଦେଖୁଥିବା ଯେନ୍ ବତରେ ଯେ କିନି ପୁରା ଆଏଖ୍ କଣା ହେଇଯିବା ବାଗି ଲାଗ୍ସି, ଜାନିଛ। ମାନେ ସବୁବେଲେ ଦେଖୁଥିବା, ଦେଖୁଥିବା, ଦେଖୁଥିବା ଯେ କିନି ଆଁ ଫାଡ଼ି କରି ଦେଖୁଥିବା ଯେ ଦେଖୁଥିବା ଯେ ଦୁନିଆର ହିସାବ୍ କିତାବ୍ କିଛି ଜାନବାର୍ ନାଇଁ ନା ହେନ୍ତା। ତ ହେଥିର୍ ଲାଗି କିନି ମୁଇଁ ରିମୋଟ୍କେ ନୁକେଇ ଦେଇଥିନି। ମୁଇଁ ନାଇଁ ଦିଆଁ ଟୋଟାଲି ରିମୋଟ୍, ଯ ଦୁଇ ଲୋକକେ ନାହେଲେ ଦେମି ହେତେବେଲେ ଜାନି କରିବେନି। ଆରୁ ଇନ ତାପରେ ପରଜି ଦେନି, ଅଂଶିକା ଫେର୍ ଆସିଥିଲା, ତ ମୁଇଁ ବିନା ଡ୍ରେସ୍ରେ ଫେର୍ ଆସ୍ଲୁ ବୋଲିକରି କହୁଥିନି ଯେ ନାଇଁ ମା, ପିନ୍ଧିକରି ଆସିଛେଁ ବୋଲିଛେ, ଆର୍ ମତେ ଠକୁଛେ। ତ ଡ୍ରେସ୍ ବିନା କିନି କାଣା କରସି, ୟୁଟ୍ୟୁବ୍ ସବୁ କ୍ଲେମ୍ ଦେଇଦେସି, ହେଥିର୍ ଲାଗି। ତ ରନ୍ଧା ବଢ଼ା ସରଲା କି ଘର୍ ଦୁଆର୍ ଟିକେ ବନ୍ଧେଇ ଚତ୍ରେ ପକାନି। ରନ୍ଧା ବଢ଼ା ସରିଗଲା, ମାନେ ଭାତ୍ ଦାଏଲ୍ ଟିକେ ବସ୍ କରିଦେଇଛେଁ। ଛୁଆମାନକେ ଖାଇ ଆସରେ ବେଲେ ମାନବାର୍ ନାଇଁ, ଦେବ୍ ଆସ୍ଲେ ଫିର୍ ମୁଇଁ ଗୁଏଲ୍ ଖାଏମି। ଭାତ୍ ନାଇଁ ଦବାର୍ ଏତ୍କି ବେଲ୍ ହେଲା ବୋଲିକରି ମାନୁଛନ୍ ହେଲେ କାଁ କହ, ନାଇଁ ମାନଲେ କାଁ କରବ? ମତେ ବିଲକୁଲ୍ ଭଲ୍ ନାଇଁ ଲାଗ୍ବା ଜିନିଷ କିନି, ମାନେ କେନ୍ତା ଗୁଟେ ଲାଗିଯାଉଛି ଯେ କାଣା କହେମି। ଫିର୍ ବି ନିଜର୍ ଲାଗି ଫିର୍ କାଣା ଟିକେ ନାଇଁ ବନାଲେ କେନ୍ତା କରବ କହ? ଦାଏଲ୍ ଭାତ୍ ତ ନାଇଁ ଖାଇବାରେ, ନାଇଁ ଖାନ୍ ବୋଲିକରି କହେସନ୍ ବୋଲ ତ, ହେଥିର୍ ଲାଗି ନାଇଁ ଖାଇବାର୍, ନାହେଲେ ମତେ କେନ ଜଣା ହେ ଖାଏସନ୍ କି ନାଇଁ ଖାନ୍ ବୋଲିକରି। ବେଲେ ସେ ଯେନ୍ ସାବିତ୍ରୀ କିନି, ଯେତେବେଲେ ଫିରି ଆନସନ୍ କି ସେତେବେଲେ ତକ୍ ରାଏତ୍ ହେଇଯାଇଥିସି ନା, ଦିନ୍ ରାଏତ୍ ପୁରା କିଛି ନାଇଁ ଖାନ୍। ଆର ଦିନ ପୂଜା କରସନ୍ ଆରୁ କିନି ସାବିତ୍ରୀ ବ୍ରତ ପୂଜା କରସନ୍ ଆର୍ ତାପରେ ଖାଏସନ୍ କିନି, ତ ହେଥିର୍ ଲାଗି ସାୟଦ୍ ପୁରା ଆଜି ବି ଶୂନ୍ୟ ଏନ୍ତା ଲାଗ୍ସି। ଏବେ ଲାଗ୍ସି, ମୁଇଁ ଟିକେ ଡାଉଟ୍ରେ ଅଛେଁ। ତ କାଣା ଟିକେ ବନାମି, ଦେବ୍ ଆସବାର୍ ନାଇଁ ତାଲେ। ମତେ ପୁରା ମୁଡ୍ ଏତେ ବତରେ ଇଟା ଲାଗୁଛେ, କାଣା କହେମି, ମତେ ଯେନ୍ତା ଲାଗୁଛେ। ଖରେ ଛୁଆ ଦୁଇଟା ବୋଲଛେ ଯେ ମାନବାର୍ ନାଇଁ। ଯେନ୍ ମାଂସ ଟିକେ ହେତା ତ ଆଗ ଆଗ ଆମେ ଖାଇମୁ, ନା ଦେ, ନା ଦେ, ନା ଦେ, ନା, ଥାଲି ଧରି ଧରି ନରଦିତେ। ଖାଲି ଦେଲ୍ କିନି ନାଇଁ ହଉଛେ ସେମାନକେ, ଭଲ୍ ନା ଲାଗୁଛେ। ଫେର୍ ଘେ ପଚରେଇ ପକାସି। ବହୁତେ ଅଥା ଲାଗିଯାଏସି। ଦୁନିଆର ଯାହା ବି ତମେ ଖଅ, ଲେକିନ୍ ଭାତ୍ ମୁଠେ ନା ଖାଇବାର୍ ପତେ ସେ ଗଣେଶ ମହାପ୍ରଭୁକେ ଯେନ୍ତା ନାଇଁ କେଁ, କୁବେରର ଧନ୍ କମ୍ ପଡ଼ି ଯାଇଥିଲା, ସେନ୍ତା ନାଇଁ କେଁ, ଭାତ୍ ମୁଠେ ନାଇଁ ହେଲା ବୋଲିକରି, ହେନ୍ତା ଆମେ ବି ଭାତ୍ ମୁଠେ ନାଇଁ ହେଲେ ନାଇଁ ବଞ୍ଚି ପାରୁ, ଯାହା ବ୍ୟଞ୍ଜନ ଖଅ। କିନି, ସତ୍ କଥା ଏନି କହ? ଆସ୍ଲେ ସାଙ୍ଗେ ଖାଏମୁ ବୋଲିକରି 8:30 ବଜେ ତକ୍ ଜଗଲି, ଆୟୁ ଅଂଶିକା ଭାତ୍ ବି ଖାଏଲେ। ଆରୁ ତାପରେ କିନି ଆସ୍ଲେ ନାଇଁ ବେଲ୍କେ କିନି ମୁଇଁ କାଣା କରିଛେଁ, ସୁଜି ଟିକେ ବାଇକ୍ ବନଉଛେଁ। ବସ୍ ଏତ୍କି ଟିକେ ବନାମି ବଲ ତ, ବହୁତ୍ ନାଇଁ ବନାଏ। ଗୁଟେ କପ୍ ବି ନାଇଁ ହୁଏ, ହେତ୍କି ବନାମି ବଲ ତ। ତାପରେ ଅଂଶିକାକେ ଫେର୍ କହେନି, କାଁ କାଜେ ଆସୁଛୁ ରେ ମାରେ, ମତେ କ୍ଲେମ୍ ଦିଲାବୁ କେଁ କହ ତ ବୋଲିକରି କହୁଥିନି। ଫେର୍ ବି ଯଦି ୟୁଟ୍ୟୁବ୍ ହେଟା ଯଦି ଧ୍ୟାନ୍ ଦେଇ ପକାଲା ନାଇଁ କେଁ ଅଂଶିକାକେ ବେଲେ ଫେର୍ ବି ଇଟା କ୍ଲେମ୍ ଦେଇଦେବା, ଫେର୍ ବି ମତେ କାଟ୍ବାକେ ପଡ଼ବା ସାୟଦ୍, ଏନ୍ତା ଲାଗୁଛେ। ତ ପୁରା ଡିଲିଟ୍ ହିଁ କରିଦେସି ଭିଡ଼ିଓକେ, ଜାନୁଛନ୍ କିନି। ତ ଇନ ତାପରେ ନୁନ୍ ଟିକେ ଦେଇଦେମି, ଚିନି ଟିକେ ଦେଇଦେମି, ଆରୁ କିସମିସ୍ ଟିକେ ଦେଇକରି ପୁରା ଖିରି ବାଇକ୍ ବନାମି, ପୁରା ପାଣିଆ କରି ବନାମି ବୋଲ ତ। ଏକ୍ଚୁଆଲି ବନାବାର୍ ଇଚ୍ଛା ତ ଥିଲା ନାଇଁ, ଯଦି ଦେବ୍ ଥାଇଥିତେ ନାଇଁ କେଁ ଟିକେ ବନେଇ କରେଇଥିତି, ଲେକିନ୍ ସେମାନେ ଆସ୍ବାର୍ ନାଇଁ ତାଲି। ପାଖାପାଖି ମତେ ସବୁ ସାର୍ବାକେ କିନି, ଇଟା ବନେଇ ବୁନା ସାର୍ବାକେ ଏନ୍ତା 9 ବାଜ୍ଲା, 9 ବଜେ ତକ୍ ବି ନାଇଁ ଆସିଥିଲେ ଜାନିଛ କିନି। ତ ଇନ ତାପରେ ନଡ଼ିଆ ଟିକେ ରେତି ଦଉଥିନି, ନଡ଼ିଆ ଟିକେ ଥିଲା କିନି, ତ ସୁଖା ନଡ଼ିଆ ଦେଲେ ଭଲ୍ ଲାଗ୍ସି, ଲେକିନ୍ ଆଜ୍ ସୁଖା ନଡ଼ିଆ ନାଇଁ ଥାଇ ବେଲ୍କେ କଞ୍ଚା ନଡ଼ିଆକେ ବି ରେତି ଦଉଛେଁ। ଏନ ସୁଜିକେ ବି ଭାଜୁଛେଁ, ଇଆଡ଼େ କରଛେଁ, ଇଆଡ଼େ କରଛେଁ, ତ ପୁଡ଼ି ଯିବା କି ନାଇଁ ପୁଡ଼ବା ଇଟା କହ, ଗ୍ୟାସ୍କେ ବି ହାଇ ଫ୍ଲେମ୍ରେ ରଖିକରି। ତ ଇନ ତାପରେ ମୁଇଁ ଦୁଇ ସାଇଡ଼୍କେ ହେଇକରି କାମ୍ ତ କରୁଛେଁ ବେଲ୍କେ ଗ୍ୟାସ୍କେ ଫ୍ଲେମ୍କେ ସ୍ଲୋ କରିଦେନି, କାରଣ ଟିକେ ଟିକେ ସେ ପୁଡ଼ଲା ପୁଡ଼ଲା ଟାଇପ୍ର ହେଇଯାଇଥିଲା ନା। ତାପରେ ଇନ ଚିନି ଡବା ବି ଖୁଲୁ ନାଇଁ ଥିଲା, ହାଟକି ଦେନି ସିଧା ସେ ଚିନି ଡବାକେ। ମତେ ଯେନ୍ତା ଲାଗୁଛେ କିନି କାଣା କହେମି, ପୁରା ମୁଡ୍ ବୁଲେଇ ଯାଉଛେ ମତେ, ଜାନିଛ କିନି, ହେନ୍ତା ଲାଗୁଛେ। ଫିର୍ ଘରର୍ କାମ୍ କବା ଟିକେ କରି ପକାଲେ ତ ଆର୍ ଟିକେ ଇଟା ଲାଗିଯାଏସି କିନି କହ। ତ ବସ୍ ସେଟା। ଆରୁ ତ ସକାଲୁ ତ ଆମେ ହେନ୍ତା ବି ଦେଖ ସବୁ ଜିନିଷ୍ ଖାଏସୁଁ ବେଲେ କହ, ସବୁ ତ ଖାଏସୁଁ ଏକା। ବସ୍ ଖାଲି ସେ ସକାଲୁ ସକାଲୁ ଯେନ୍ ପାଏନ୍ ଟିକେ ନାଇଁ ପିଇଥାଉଁ 10-12 ବଜେ ତକ୍, ହେଇଟା ତ ନାଇଁ ହେଲେ ତ ହେଇଟା ସବୁଦିନ ଏକା ଥିସି, ଲେକିନ୍ ଉପାସ୍ କଲା ଦିନେ କେଁ କାଜେ ଏନ୍ତା ଲାଗ୍ସି ଯେ ମୁଇଁ ହେଟା ବୁଝି ନାଇଁ ପାରେ। ତାପରେ ନଡ଼ିଆକେ ସବୁକେ କୁରିଦେନି, ତାପରେ ଇନ ଦେଇଦେମି ଆର୍ ଡବକିବାର୍ ଲାଗି ଛାଡ଼ିଦେମି। ତ ବସ୍ ହେଇଯିବା ଖିରି ରେଡି ଜଲ୍ଦି କରି। ତ ସୁଜି ଜଲ୍ଦି ହେଇଯାଏସି ବୋଲେ ତ ସେମିଆ ଟିକେ ଲେଟ୍ ଲାଗ୍ସି କିନି କହ। ସୁଜିକେ ଟିକେ ଭାଜିଦେଲ ବେଲେ ପାଏନ୍ ଦେଇଦେଲ, ହେଇଗଲା। ମତେ ଗରମ୍ ଲାଗିକିନି ଖାଁସି ବି ହଉଛେ ବେଲେ ଦେଖ ମୁଡ୍ ଗରମ୍ ହେଇଗଲା, ପେଟ୍ ଗରମ୍ ହେଇଗଲା କିନି ହେଥିର୍ ଲାଗି। ହେଥିର୍ ଲାଗି ମୁଇଁ ଥଣ୍ଡା ଫଣ୍ଡା କିଛି ନାଇଁ ପିଇ କରିକିନି ଲେମ୍ବୁ ପାଏନ୍ ପିଇଛେଁ ଆଜି ଥରେ ଖାଲି ଲେମ୍ବୁ ପାଏନ୍ ପିଇଛେଁ, ଆର୍ ନାଇଁ ହେଲେ ନାଇଁ ପିଇବାର୍। ତ ଇନ ଇଟା ଡବକିବାର୍ ତକ୍ ୱେଟ୍ କର୍ମା, କେତେବେଲକେ ଡବକିବା ଯେ। ମୋର୍ ଆୟୁ ଅଂଶିକା ଦୁଇଟା ବି ୱେଟ୍ କରିଛନ୍ ଖାଏମା ବୋଲିକରି। ତ ବସ୍ ହେଇଗଲା ରେଡି, ଡବକିଲେ ହେଇଯାଏସି ନା, ଇଟା ରେଡି ହେଇଗଲା। ତାପରେ ଇଟାକେ ଥଣ୍ଡା କରବାର୍ ଲାଗି ଗୁଟେ ଭଲ୍ ପ୍ଲେଟ୍ ବାଇତି ଗୁଟେ କାଢ଼ି ପକାସି। ଇଟା ଟିକେ ଥଣ୍ଡା ହେଲା ପରେ ଖାଏମା ସମସ୍ତେ ବୋଲ ତ। ଦେବକେ ବି ରଖିଦେଇଥିମୁ, ଖାଲି ଆମେ ନାଇଁ ଖାଉଁ। ସୋ ଫ୍ରେଣ୍ଡସ୍, ଖିରି ଟିକେ ବନେଇଛେ, ମୋର୍ ଗୁଟେ ଲୋକ୍ ଲାଗି ନାଇଁ ବୋଲେ ତ ଆୟୁ ଅଂଶିକା ବି ଖାଇବେ, ହେଥିର୍ ଲାଗି ତିନିଟା ଚାମଚ ଧରିଛେ। ଆର୍ ତିନିଟା ଚାମଚରେ ତିନି ଜଣ ଖାଏମା। ଆରୁ ଗରମ ଅଛି ନେସି, ଟିକେ ପଙ୍ଖା ଧରଲେ ଥଣ୍ଡା କରମି। ଦେବ୍ କିନି 8:30 ବାଜଲାନ ନାଇଁ ଆସବାର୍। ବସ୍ ଯିମି ଆର୍ ଆଲୁ ଦୁଇ ବସ୍ତା ଲଦିକରି ଆସମି ବୋଇଲିକରି କହିଲେ, ଆର୍ 3, ହଁ, 3, 2:30, 3ରୁ ଏନ୍ତା ବାହାରିଛନ୍, ଲେକିନ୍ ଏବେ ତକ୍ ଘରକେ ନାଇଁ ଆସବାର୍ ତାଲେ। ତ ତାକର୍ ଲାଗି ଥୋଡ଼ି ନା ମୁଇଁ ଭୁକେ କଟ୍ କଟ୍ ମରୁଥିମି କେଁ କହ? କେତେବେଲେ ତକ୍ ଜଗବ କହ? ମାନେ ଏନ୍ତା କେୟାରଲେସ୍ ମଣିଷଟେ ଯେ, ତ ଯାଏସି ଟିକେ ଘରକେ ଜଲ୍ଦି କି କାଣା, ଏନ୍ତା କିଛି ନାଇଁ ତାକର୍। ସବୁଦିନ ହେଇଟା, ମାନେ ଆଲୁ ବସ୍ତେ ଆନି ଯିବେ ବି ହେଇଟା, ଆର୍ ମୋର୍ ସାଙ୍ଗେ ସପିଂ କରି ଯିବେ ବି ହେଇଟା, ମାନେ ହେଇ 9 ଏଖା ବାଜବା। ତାକର୍ ସେ ଗୁଟେ ଆଦତ୍ କାଣା କରିଥିସନ୍ ଯେ ଭଗବାନ ହିଁ ଜାନବା ବଲ ତ, ମୁଇଁ ତ ନାଇଁ ଜାନେ। ତ ଚାଲନ୍ ଫିର୍ ଖାଏମା, କେତେବେଲେ ଆସୁଛନ୍ ଯେ ଦେଖୁଁ, କାଣା କହୁଛନ୍ ଯେ ଶୁନମା ଟିକେ। ତାର୍ପରେ ଆମେ ଖାଇଥିଲୁଁ ଆରୁ ମତେ ହେତ୍କି ମନ୍ ବି ନାଇଁ ଲାଗୁଥିଲା ଖାଇବାର୍ ଲାଗି, ଫିର୍ ବି ଟିକେ ବାଗି ମୁଇଁ ବି ଖାଇ ପକେଇଥିନି, କିସମିସ୍ ଥିଲା ବୋଲିକରି। ଇନ ଆୟୁ ଖାଉଛେ ଆରୁ ଅଂଶିକା ବି ଖାଉଛେ, ଆରୁ ସେ ଡ୍ରେସ୍ ନାଇଁ ପିନ୍ଧବାର୍ ବୋଲିକରି ତାର୍ ବାଟ୍କେ ମୁଇଁ ଭିଡ଼ିଓ ଟିକେ ନାଇଁ ଦେଖାଲି ବୋଲ ତ। କାହିଁ ଯାଇଥିଲ ହୋ? ବୁଟିକ୍ ଯାଇଥିଲି। ବାପରେ ମଣି, ସେନ୍ତା ନାଇଁ ହିଅନ୍ ଜିନିଷ। ସେ ସାରୁ ବାଲା ହାଟେ ଯାଇଥିଲି, ଲେଟ୍ ହେଇଗଲା। ହେଥିରେ ତ ମୋବାଇଲ ବି ଆନି ନାଇଁ ଯିବାର, ମୁଇଁ ଜାନୁଛେ ଫୋନ୍ କରବା ବୋଲିକରି। ରାଇଟ୍, ଏମିତି କରିଦେ। ଖତ୍ ଦାଏଲ୍କେ ଫ୍ରିଜରେ ଭରିଦେବ, ଆର୍ ଭାତ୍କେ ଖଣ ମେଲା କରବା, ଢାକି ଦେଇଥିବ ଅଧା। ଓକେ। ମାନେ ରାତିର୍ 9 ବଜେ ତକ୍ ନାଇଁ କେଁ? ଯେଇକର ଅଧା ଘଣ୍ଟା ଭେଲ ବସିଥିବ। ରାତିର୍ 9-10 ବଜେ ତକ୍ ରହୁଛ ଯେ ଭାତ ନାଇଁ ଦିଏ ଗାଁ ଲୋକ୍। ନାଇଁ ବି ଖେତି ତୁ। ତ ନାଇଁ ଖ। ଖାଇକରି ଆସିଥିବ ବି। ତମେ ଖାଇକରି ବି ଆସିଥିବ। ଆର୍ କେନ୍ତା ସେ ଏତ୍କି ବେଲ୍ ତକ୍ ଥିଲ, ତମକେ ଭାତ ନାଇଁ ଦିଏ ଘରେ? ଆର୍ ଏବେ କେନ ସାରୁ ହଉଛେ ଯେ ତମେ ଯାଇଥିଲ ହେ ଘରକେ? ପିଆଜ ଲାଗିବ, ସାରୁ ଲାଗିବ ସେ। ଯେ ଅଧା ଘଣ୍ଟା ବେଲେ କଥା ହେଇଥିବ। ଅଧା ଘଣ୍ଟା କାଏଁ? 3 ଘଣ୍ଟା କଥା ହେଲେ ଯେ ହେସି ବଲ। 3 ଘଣ୍ଟା। ଖଣେ ତ ସରମ କର ହୋ। ମିଛ୍ କଥା କହେବାକେ ତମକେ ଖାଲି ମୁଇଁ ମିଲିଛେଁ। ହଁ, ତ ଭିଡିଓରେ ତମେ ଆର୍ କାଣା କାଣା କହିଛ ଜେନେ ହେଲା, ମୁଇଁ ତ ଖାଲି ସରମ କର ବୋଲଛେଁ। ଚାଲ୍ ଗୋ, ଚାଲ୍। ଫ୍ରେଣ୍ଡସ୍, ଆମର୍ ତ ଜାନିଛନ୍ ସାବିତ୍ରୀ ବ୍ରତଟା ଏନ୍ତା ହିଁ କଟଲା, ମାନେ ସକାଲ ଟିକେ ଭଲ୍ ଠିକ୍ ଠାକ୍ କଟଲା, ଲେକିନ୍ ସନ୍ଧ୍ୟା କିଛି ହେ ସୁଜି ଟିକେ ବି ଥିଲା, ଖାଇବ ହେଲେ ଖାଇ ପକାବ। ଦାଏଲ୍ କେମାକେ ଇଏ ଛୋଟଟା ଗଞ୍ଜରେ ରୁକବ ଆର୍ ଢାକି କରି ଫ୍ରିଜରେ ଭରି ଦବ। ସୁରେ ସୁରେ ଗୁଟେ ଗିଲାସ ଲଗେଇଦେନି। ତ ଫ୍ରେଣ୍ଡସ୍, ଗୁଡ୍ ନାଇଟ୍ ସମସ୍ତଙ୍କୁ, ବାଏ ବାଏ, କାଲକେ ଭେଟ ପଡ଼ମା। Good night.